ହ୍ୟାଲୋ ଫ୍ରେଣ୍ଡସ୍, ଆଜି ନୂଆ ଭିଡ଼ିଓକେ ଆପଣଙ୍କୁ ସ୍ୱାଗତ ହେ। ଆଜି ମୁଇଁ ଗୁଟେ ଫୋନ୍ ଗୁଟେ ଘିନିଛେଁ, ତାମାନେ ସ୍ପେଶାଲି ବ୍ଲଗିଂ କରବାର୍ ଲାଗି, ଭିଡ଼ିଓ ସୁଟିଂ କରବାର୍ ଲାଗି ଗୁଟେ ନୂଆ ଅଲଗା କ୍ୱାଲିଟିର। ଏବେ ସେଥିର୍ଲାଗି ବୋଲିକି ଏବେ ମଗେଇଛେଁ, ଗୁଟେ ଆସିଛେ, ଏଟାକେ ଆମେ ଏବେ ଅନବକ୍ସିଂ କର୍ମା। ଇଆଡୁ ଏନ୍ତି ଖୁଲ। ମୋବାଇଲ ପାକି ଆନଲେ ହେଟା ହେବା। ଏଟା କଭର ଗୁଟେ ବି ଦେଇଛନ୍। ଏଟା ଆକ୍ଚୁଆଲି ଆମର୍ ଦାସେଟା ଘିନିକିରି ପଠେଇ ଦେଇଛନ୍ ବୌଦ୍ଧରୁ। କଭରଟେ ବି ଦେଇଛନ୍। ଆମର୍ ଦାସେଟା ଗୋଲ୍ଡିର ମାମୁଁ ଏ। ଦେଖି ପାରୁଥିବେ, କେନ୍ତା ଦିଶୁଛେ କମେଣ୍ଟରେ ଜଣାବେ। କର୍ଭ ଡିସପ୍ଲେ ହେ, ଏ ପୁରା ଡିସପ୍ଲେ ଗୁଟେ ଗ୍ଲାସ୍ ଗାର୍ଡ ଗୁଟେ ଲଗେଇକି ଦେଇଛନ୍। ତାର ସାଙ୍ଗେ ଏଟା କଭର, ଏ ଗୁଟେ ଏକ୍ସଟ୍ରା କଭରଟେ ଆସିଛେ ବୋଧେ। ଏ ମୋବାଇଲ ଇନବିଲ୍ଟ ହେଇକିରି ଆସିଛେ। ଆଉ ଗୋଟେ କାଣ କଭରଟେ। Fast charger. ତ ଫ୍ରେଣ୍ଡସ୍ ମାନେ, ଇତାର ମଡେଲ ହଉଛେ ଆମର Oppo Reno 80। Oppo Reno 80। काल YT। मेरा आईडी का नाम है काल YT। Reno 8T 5G। ତ ଫ୍ରେଣ୍ଡସ୍ ମାନେ, ଇଟା ଦେଖି ପାରୁଥିବେ, ଇଟା ରେଟ୍ ହଉଛେ ଆକ୍ଚୁଆଲି 30,000। ଆଉ ଇଟା ମୁଇଁ କିଣିଛେଁ ଖାଲି ବ୍ଲଗିଂ କରବାର୍ ଲାଗି, ମୋର୍ ମୁହଁ ଆସୁଛି। ଇଟା ମୁଇଁ କିଣିଛେଁ ଖାଲି ବ୍ଲଗିଂର ଭିଡ଼ିଓ ମାନେ କରବାର୍ ଲାଗି। ତ ଇନୁ ଆଡ଼କେ ଯେନ୍ ଭିଡ଼ିଓ ମାନେ ବି ଆସ୍ବା, ଏତାର୍ ଟିକେ କ୍ୱାଲିଟି ଅଧିକା ରହେବା। ଇନୁ ପଛକର୍ ଆମର୍ ଯେନ୍ଟା ଭିଡ଼ିଓ ହେଇଯାଇଛେ, ତାର୍ କ୍ୱାଲିଟି ଟିକେ କମ୍ ଥିଲା। ତ ସେ ମୋବାଇଲ ବି ରେଟ୍ ଟିକେ କମ୍, ତାର୍ କ୍ୱାଲିଟି, ତାମାନେ କ୍ୟାମେରାର କ୍ୱାଲିଟି ଟିକେ କମ୍ ଥିଲା। ତ ଇନ ଭଲ୍ ଆସ୍ବା ବୋଲି ମୋର୍ ଆଶା, ମୋର୍ ବଜେଟ୍ ଅନୁସାରେ ମୁଇଁ କିଣିଛେଁ। ତ ଫ୍ରେଣ୍ଡସ୍ ମାନେ, ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବାର୍ ଟିକେ କରିଦେବେ, କାଏଁ ଯେ ବୋଇଲେ ମୁଇଁ ସେଥିର୍ଲାଗି ବୋଲିକିରି ନୂଆ ମୋବାଇଲ ଆପଣଙ୍କର ଭଲ୍ କ୍ୱାଲିଟି ଆସ୍ବା ବୋଲିକିରି ଗୁଟେ ନୂଆ ମୋବାଇଲଟେ ଇନଭେଷ୍ଟ କରିକିରି ଆନିଛେଁ। ତ ଆମର୍ ଗୋଲ୍ଡି କାଣା କହେବା? ହାଏ କରିଦେ ଫ୍ରେଣ୍ଡସ୍ ମାନଙ୍କୁ। ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଏ ନୂଆ ମୋବାଇଲ ଥି ମୁଇଁ ଇଟା ଫ୍ରି ଫାୟାର ଖେଲୁଛି। ଫ୍ରି ଫାୟାର ଖେଲୁ କି ଜାଣା ଖେଲୁ, ଆମେ ତ ପହଲା ସୁଟିଂ କର୍ମା। ଠିକ୍ ଅଛେ, ରଖୁଛୁଁ, ବାଏ।